ହାଇ ଟୁ ଆୱାର ଫ୍ୟାମିଲି, ନମସ୍କାର, ମୁଇଁ ଛବିଲ ମୁନା, ଫେର୍ ଥରେ ମୋର୍ ନୂଆ ବ୍ଲଗ୍ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଇଟା ଆମେ ଫିଲହାଲ ପହଞ୍ଚି ଗଲୁ, ଇଟା ଅସୁରଖୋଲ, ଇଟା ଅସୁରଖୋଲ ୱାଟରଫଲ୍। ଇଟା ଯେନ୍ ସାମନାନେ ଗୁଟେ ଯେନ୍ ବଡ଼ ପଥର ଦିଶୁଛେ, ଇଟା ମାନେ ଆଗର୍ ଯୁଗର ଲୋକମାନେ କହେସନ୍ ଯେ ଇଟା ଅସୁରେନ୍ ପଥର କହେସନ୍। ମାନେ ସେଟା ସତ୍ କି ନୁହେଁ, ଏଟା କହି ନି ପାରେ। ଆଗକେ ବଢ଼ତେ ଯିମା ଭିଡ଼ିଓନେ, ଭିଡ଼ିଓନେ ବନିଥ। ଆଉ ଯେନ୍ ମନକେ ଭିଡ଼ିଓ ଭଲ୍ ଲାଗ୍ବା, ଟିକେ ଟିକେ ଲାଇକ୍ କମେଣ୍ଟ ନିହାତି କରବେ। ତ ଏଟା ଆଗକେ ମୁଇଁ ବଢ଼ତେଲ୍ ବଢ଼ତେଲ୍ ଯାଉଛେଁ। ଇଟା ଅସୁରଖୋଲ, ଇଟା ଯେନ୍ଟା କି ପାଏନ୍ ପଡୁଛେ ଉପରାଣୁ, ଝରନ୍ ପାଏନ୍ଟା ଇଟା ଉପରାଣୁ, ଫୁଲ୍ ଉପରାଣୁ ପାଏନ୍ଟା ଆଏସି ଇଟା। ଇଟା ତାର୍ ଚଟେନ୍ ମାନେ ଦେଖି ପାରୁଥିବେ, ଇଟା ଚଟେନ୍, କେଡ଼େ କେଡ଼େ ଚଟେନ୍ ଅଛେ ଦେଖୁନ୍, ପଥର। ମାନେ ଏଠାନେ ଇନେକେ ଯଦି ଚାଲି ଚାଲି ଗଲେ ମାନେ ଗୋଡ଼ ସରଲବାର୍ ନିହାତି ଜରୁରୀ ଏ, ସରଲି ହେଇଯିବା ଗୋଡ଼ କହିନେ, ମାନେ ଗଲେ ବି ପୁରା ସତର୍କନେ ଯାଇ ଲାଗ୍ବା। ପାଏନ୍ ଦେଖୁନ୍ କେତେ ବଢ଼ିଆ, ସାଉଣ୍ଡ ଦେଖୁନ୍ କେନ୍ତା, ବ୍ୟାକଗ୍ରାଉଣ୍ଡ ସାଉଣ୍ଡ ଇଫେକ୍ଟ କେନ୍ତା ଆଉଛେ ଯେ। ଇଟା ହଉଛେ ଅସୁରଖୋଲର ଫାଷ୍ଟ କୁଣ୍ଡ, ଯେନ୍ଟା କି ଆମେ ଏଠାନେ ଗାଧି ବି ପାରବ, ଆଉ ଏଠାନୁ ନେଇକରା ବି ଲୋକମାନେ ଭୁଜି କରି ଆସିଲେ ରନ୍ଧା ବଢ଼ା କରସନ୍। ଇଟା ହଉଛେ ଉପରାଣୁ ଯେନ୍ ଚଟେନ୍ କେନ୍ତା ସରଲି ସରଲି ପାଏନ୍ ଆସୁଛେ, ଦେଖୁନ୍ ତାର୍ ସାଉଣ୍ଡ ଦେଖୁନ୍। ତ ଇଟା ଉପରକେ ଚଢ଼ମା ବର୍ତ୍ତମାନ, ଏଖେନ୍ ଉପରକେ ଚଢ଼ୁଛେଁ ଇଟା ମୁଇଁ ଏକା। ଚଢ଼ୁଛେଁ ଇଟା, ଦେଖୁନ୍ କେନ୍ତା ଇଏ ଟାଇପ୍ର ଅଛେ ଯେ ଧୁଡ଼ା ଡେଗିକିରା ଚଢ଼ଲି। ତ ଇଟା ଉପରକେ ଯାଉଛେଁ, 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 ଇଟା ଉପରକେ ଯାଉଛେଁ। ଉପରର ତାର୍ ଇଏଟା ଦେଖୁନ୍ କେତେ ବଢ଼ିଆ ଅଛେ, ପୁରା ପାଉଁଛ ପାଉଁଛ ସିଷ୍ଟମ୍, ଯେନ୍ତା କି ଗୁଟେ ରଜା ମହଲ ଟାଇପ୍ର ଅଛେ। ତ ଉପରାଣୁ କେନ୍ତା ପାଏନ୍ ଛିଡୁଛେ ଦେଖୁନ୍, ଇଟା ପାଏନ୍ ଦେଖି ପାରୁଥିବେ କେତେ ହିସାବନେ ଛିଡୁଛେ, ତାର୍ ସାଉଣ୍ଡ ଦେଖୁନ୍ କେତେ ବଢ଼ିଆ, ନଜାରା ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆର୍ ଯେନ୍ ଯେନ୍ ମାନେ ଅସୁରଖୋଲକେ ଯଦି ଭୁଜି କରବାର୍ ଲାଗି ଯଦି ଚାହୁଁଛ, ଭୁଜି କରବାର୍ ଲାଗି ଯଦି ଆସିବାର୍ ଲାଗି ଚାହୁଁଛ, ତ ବର୍ଷା ମାସେ ଆସଲେ ବି ବହୁତ ବଢ଼ିଆ, କାଏଁ ଯେ ବର୍ଷା ମାସେ ବେଶୀ ପରିମାଣେ ପାଏନ୍ ରହେସି, ଖରା ମାସେ ଟିକେ ପାଏନ୍ କମି ଯେସି। ତ ଆଉ ଟିକେ ଉପରକେ ଯିମା, ଉପର ଆଡ଼େ ଇଟା ଫାଷ୍ଟ କୁଣ୍ଡ ଯେନ୍ଟା କି ମୁଇଁ ଦେଖାଲି ଫାଷ୍ଟ କୁଣ୍ଡ ସେଟା, ଆଉ ଗୁଟେ ବି ଉପରେ କୁଣ୍ଡ ଅଛେ ଦେଖାବି। ଇନେ ଟୋଟାଲ ଆକ୍ଚୁଆଲି ଅସୁରଖୋଲନେ ତିନିଟା କୁଣ୍ଡ ଅଛେ, ଇଟା 2 ନମ୍ବର କୁଣ୍ଡକେ ମୁଇଁ ଚଢ଼ୁଛେଁ, ଇଟା ଚଢ଼ି ଯାଉଛେଁ ଉପରକେ। ଗଲି, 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 ଦେଖୁନ୍ କେତେ ଡେଞ୍ଜର ରାସ୍ତା ଏ, ମାନେ ସତର୍କତା ଅବଲମ୍ବନ କରି ଲାଗ୍ବା ଉପରକେ ଚଢ଼ବାର୍ ଲାଗି ହେଲେ। ପାଏନ୍ ଦେଖୁନ୍ କେତେ ଉପରୁ ପଡୁଛେ ତଲକେ ଯେ, ମାନେ ଦେଖବାର୍ ଲାଗି ଗଲେ ନଜାରା କେତେ ବଢ଼ିଆ ଦିଶୁଛେ, ଦେଖୁନ୍ କେତେ ବଢ଼ିଆ। ଇଟା ହଉଛେ ତଲ୍ କୁଣ୍ଡ, କେତେ ବଢ଼ିଆ ଦିଶୁଛେ ତଲ୍ କୁଣ୍ଡନେ। ଆରାମସେ ବେକେ ଟଟେ ପାଏନ୍ ଅଛେ, ଆରାମସେ ଗାଧି କହିକରା କହିଲେ ହେଇପାରେ, ଡରବାର୍ କିଛି ନି ନା, ସାପ୍ ଗପ ଟୋଟାଲି କିଛି ନି ନା। ଝରନେ ଆଭେଲେବଲ୍ ଖାଲି ମାଛ୍, ଚିଙ୍ଗରି ବି ମିଲିପାରେ। ପାଏନ୍ ଦେଖୁନ୍ କେତେ ଆସୁଛେ, ବ୍ୟାକଗ୍ରାଉଣ୍ଡ ସାଉଣ୍ଡ ପାଏନ୍ର ଦେଖୁନ୍ କେତେ ଖଲ୍ ଖଲ୍ ଆଉଛେ ପାଏନ୍, ଦେଖୁନ୍ କେତେ ବଢ଼ିଆ ଦେଖିଲେ କେତେ। ଆଉ ଟିକେ ଉପରକେ ଯିମା, ଯେନ୍ଟା କି 2 ନମ୍ବର କୁଣ୍ଡ, ଇଟା ହଉଛେ 2 ନମ୍ବର କୁଣ୍ଡ। ଇଟା 2 ନମ୍ବର କୁଣ୍ଡର ଇଟା ଭିଉ ଆପଣମାନେ ଦେଖୁଛନ୍, ଆପଣମାନକେ ମୁଇଁ ଦେଖୁଛେଁ। ଇଟା ଉପର ପାଏନ୍ କେତେ ମାନେ କମ୍ ପରିମାଣେ ଛିଡୁଛେ। ଯଦି ଇଟା ଯଦି ବର୍ଷା ମାସ ହେଇତା, ଏଖେନ୍ ଇନା ବହୁତ ପରିମାଣେ ପାଏନ୍ ଇଟା ଆଏତା ଅସୁରଖୋଲ। ଇଟା ହଉଛେ ଅସୁରଖୋଲ ୱାଟରଫଲ୍। ଦେଖୁନ୍, ଇଟାକେ ଅସୁରଖୋଲ ଝରନ୍, ଆମେ ଦେଶୀ ଭାଷାନେ ଝରନ୍ କହେସୁଁ। ଇଟା ଆମର୍ ଭୁଜି ରେଡ଼ି ହେଇଗଲା ଆଉ ରେଡ଼ି ହେଇଗଲା। ତ ଭିଡ଼ିଓନେ ବନେଇକରା ରହିଥ। ଇଟା ଭୁଜି ଆମର୍ ପିଲାମାନେ ଇଟା ଆସିଛୁଁ, ଇଟା ଭୁଜି ରନ୍ଧାବଢ଼ା ଷ୍ଟାର୍ଟ ହେଇଗଲା। ଇଟା ଦେଖୁନ୍ ମାଂସ କଷା ହଉଛେ। ତ ଫାଇନାଲି ଆମର୍ ମାଂସ କଷା ସରିଗଲାନ, ଦେଖିପାରୁଥିବେ ଇଟା। ତ ଆମର୍ ମାଂସ ଦେଖୁନ୍ ପାକ୍ ହେଇକରା କେତେ ଖାସ୍ ଦିଶୁଛେ, ତାର୍ କଲର୍ ଦେଖୁନ୍ କେନ୍ତା ମସ୍ତ ଦିଶୁଛେ କଲର୍ ଯେ, ପୁରା ଟେଷ୍ଟ ବି ହେନ୍ତା ଲାଗ୍ବା ଲେଖେ ଲାଗୁଛେ ବୋଧେ। ଟେଷ୍ଟ କଲେ ଜଣା ପଡ଼ବା। ତ ଫାଇନାଲି ଆମର୍ ମାଂସ କଷା ସରିଗଲା। ତ ମାଂସ ସାଙ୍ଗେ ସାଙ୍ଗେ ଆମେ ରୁଟି କରିଛୁଁ, ରୁଟି ଆମର୍ ଆଜ୍ଞା ଅଛନ୍ ଇଟା, ତାଙ୍କର୍ କାର୍ଯ୍ୟକ୍ରମନେ ସେମାନେ ଲାଗିଛନ୍, ବ୍ୟସ୍ତ ଅଛନ୍। ତ ଇଟା ଆମର୍ ରୁଟି, ମାଂସ ସାଙ୍ଗେ ରୁଟି ଖାମୁ ବୋଲିକରି ଇଟା ଗୁଟେ ରୁଟି ଅଲଗା ଆଇଟମ୍ କରାହେଇଛେ। ଭାତ୍ କରମୁ ବୋଲିକରି ଭାବୁଥିଲୁ, କିନ୍ତୁ ଭାତ୍ ନାଇଁ କରୁଁ, ରୁଟି କର୍ମା ବୋଲିକରି କହୁଛନ୍। ଆଜ୍ଞା ଆମର୍ ଫୋନ୍ନେ ବ୍ୟସ୍ତ, ମୁଇଁ ମୋର୍ କାମ୍ନେ ବି ବ୍ୟସ୍ତ। ଆମର୍ ଲୁକେଶ୍ କକା ରାନ୍ଧୁଛନ୍ ସ୍ପେଶାଲି। ତ ଏଖେନ୍ ଆମର୍ ଧନୁ ଆଜ୍ଞା ଟିକେ ରୁଟି ପୁଡ଼େଇ ଦଉନ୍, ନାହେଲେ କହେବେ ବୋଲିକରି ଏଟା ଭାବିକରା ସେମାନେ ରୁଟି ପୁଡ଼ା ପୁଡ଼ିନେ ଟିକେ ଲାଗିଛନ୍। ରୁଟି ପୁଡ଼ଉଛନ୍, ଦେଖୁନ୍ କେନ୍ତା ପୁଡ଼ଉଛନ୍ ଯେ। ପିଲା ଜାନୁଛେ କି ନି, ନିହାତି କମେଣ୍ଟଟେ କରବେ, ରୁଟି ପୁଡ଼ି ଜାନୁଛେ କି ନି ପିଲାଟା। ତ ଆମର୍ ମାଂସ ସାଙ୍ଗେ ରୁଟି ହେବା। ଇଟା ଅସୁରଖୋଲ ୱାଟରଫଲ୍ର ଇଟା ଉପର୍, ପୁରା ଉପରେ। ଇଟା ଆମେ ଉପରେ ଏନ୍ତା ଟିକେ ସମ୍ ଲେଖେ ଜାଗା ଅଛେ, ତ ସେଠାନେ ମାନେ ଏନ୍ତା ରନ୍ଧା ବଢ଼ା କରବାର୍ କିଛି ବ୍ୟବସ୍ଥା ଅଛେ, ଏନ୍ତା ସିଷ୍ଟମ୍ ଅଛେ, ଏନ୍ତା ଭଲ୍ ଟିକେ ଜାଗା ଅଛେ ବୋଇଲେ ଇଟା ଉପରେ ରନ୍ଧା ବଢ଼ା କରାହଉଛେ। ଉପରୁ ବି ଏନ୍ତା ପାଏନ୍ ନେଇକରା ବି ମାନେ ପିଇବାର୍ ସୁବିଧା ବି ଅଛେ, ଏନ୍ତା ପାଏନ୍ ନେଇକରା ରନ୍ଧା ବଢ଼ା କରବାର୍ ବି ସୁବିଧା ଅଛେ, ସେଥିର୍ଲାଗି ଉପରେ ଆମେ ଇଟା ଭୁଜିଟା କରୁଛୁଁ। ତ ଆମର୍ ରୁଟି ବି ଦେଖୁନ୍ କେତେ ସରି ଆଇଲାନ ଆମର୍ ବନାବା। ତ ଇ ଭିଡ଼ିଓଟା ବେଶୀ ଲମ୍ବା ନି କରୁଁ, ତ ଇଟା ଗୁଟେ ଶାୟରୀ ସାଙ୍ଗେ ଇ ଭିଡ଼ିଓଟାକେ ଏଣ୍ଡ କର୍ମା। ତ ଆମର୍ କକାନୁ ମୁହଁନୁ ଗୁଟେ ଶାୟରୀ ଶୁନି ପକଉଁ। ମୋର୍ ଜାନ୍, ଦିନ୍ ଥିଲା ତୁଇ, ହଁ ମୋର୍ ଜାନ୍, ଦିନ୍ ଥିଲା ତୁଇ କହୁଥିଲୁ ମତେ, ମୁଇଁ ତୁମକେ କେଭେ ନି ଭୁଲେଁ କହିକରି। ହଁ ମୋର୍ ଜାନ୍, ଦିନ୍ ଥିଲା ତୁଇ ମତେ କହୁଥିଲୁ କେଭେ ତୁମକେ ନି ଭୁଲେଁ କହିକରି। ଏଖେନ୍ କାଁ ହେଲା ଯେ ୟାଦ୍ ଟିକେ କରି ନି ପାରବାର୍? କମ୍ ସେ କମ୍ ନୂଆ ବରଷର ବାହାନାରେ ତ ୟାଦ୍ କରିକରି ହ୍ୟାପି ନ୍ୟୁ ଇୟର୍ ଟେ ୱିଶ୍ କରିଦିତୁ।